ଖରାପ ୱାର୍ଡ, ଏତେ ଖରାପ ୱାର୍ଡ, ମାନେ ଲାଗୁଛେ ଯେ କାହାକେ ପୁରା ଘିଚିକି ଚପଲ ପିଟବାର କଥା। ଭାଇମାନେ, ଟପିକଟା ବହୁତ ଇମ୍ପୋର୍ଟାଣ୍ଟ ହେ, ଆଟଲିଷ୍ଟ ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ଚେଷ୍ଟା କର। କାଏଁ କି ଆଜ୍ କହବାର୍ କେ ଯାଉଛେଁ ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରି କେନ୍ ପ୍ରକାର ଲୋକମାନେ ଅଛନ୍, ନାଁ ମାନେ ତ ମୁଇଁ ନାଇଁ ଧରେ, ତମେ ମାନେ ଜାନିଯିବ ଟପିକ୍ କେ ଗଲେ। ତ କେନ୍ ପ୍ରକାର ଲୋକମାନେ ଅଛନ୍ ଟିକେ ଦେଖମା ଚାଲ। ତ ରିସେଣ୍ଟଲି ଯେନ୍ ବହୁତ ବଡ଼ ଘଟଣାଟେ ହେଇଛେ, ସେଟା ତ ସବେ ଜାନିଥିବ, ଯେନ୍ଟା କି ବରଗଡ଼ ଗାଇସିଲେଟ କୁଦଲା ଗାଁରେ ଗୁଟେ ମହିଳାଙ୍କର ରେପ୍ ହେଇଛେ, ଗ୍ୟାଙ୍ଗ ରେପ୍ ହେଇଛେ, ସେଟା ତ ସବେ ଜାନିଥିବେ। ଆଉ ତାଙ୍କର ଘର ଦ୍ୱାର ଭାଙ୍ଗି ପୋଡ଼ି ଦେଲେ, ଆଉ ପୁଲିସ ସେଥିର ଭିତରୁ ଚାର୍ ଲୋକ୍ ଆରେଷ୍ଟ କରିଛେ 12 ଜଣ ଭିତରୁ। ଆଉ ସେଟା ଫେର୍ ଇଏ ଭଙ୍ଗା ରୁଚା କେସ୍ରେ, ରେପ୍ କେସ୍ରେ ଆରେଷ୍ଟ ନାଇଁ କରବାର୍। ତାହେଲେ ତ ବହୁତ ଅନ୍ୟାୟ ଅତ୍ୟାଚାର ଚାଲୁଛେ ସେ ପରିବାର ଉପରେ। ତ ପ୍ରୋବ୍ଲେମଟା କାଣା ମୋର୍, ଆଉ ସବକର୍ ବି ଇଟା ପ୍ରୋବ୍ଲେମ ହବାର କଥା, କାଣା କି ଟିକେ 6-7 ମାସ ଆଗକେ ପଲେଇ ଯାଉଁ। ଡୁଲେ ରକର ଯେନ୍ ରେପର ନାଇଁ ଥିଲା କେଁ, ଡୁଲେ ରକର, ସେ ଯେନ୍ ସମ୍ବଲପୁରୀ ଯେନ୍ ଖରାପ ଭାଷାରେ ଗୁଟେ ଯେନ୍ ଗୀତଟେ ଗାଇଦେଲା, ତ ସେଟା କାଁ ହେଲା, ଆମର ସମ୍ବଲପୁରିଆ କଳାକାର ମାନଙ୍କୁ, ବଡ଼ ବଡ଼ ଆର୍ଟିଷ୍ଟ ମାନଙ୍କୁ, ନାଁ କାହାରିର ମେନସନ୍ ନାଇଁ କରେ, ଯେତେ ବି ବଡ଼ ବଡ଼ ଆର୍ଟିଷ୍ଟ ମାନେ ଅଛେ, ବଡ଼ ବଡ଼ କଳାକାର ମାନେ ଅଛେ, ସେ ସମୟ ଯେନ୍ ମାନେ ଭିଡିଓ ବନେଇ ବନେଇ କହିଥିଲ, କାଁ କହିଥିଲେ ସେମାନେ? ନାଇଁ, ଏଇଟା ଆମ ସମ୍ବଲପୁର ଇଣ୍ଡଷ୍ଟ୍ରିକେ ଏଇଟା ଗୁଟେ କଲଙ୍କ ଲଗେଇଦେଲା, ସମ୍ବଲପୁର ଇଣ୍ଡଷ୍ଟ୍ରିକେ ବର୍ବାଦ କରିଦେଲା, ପୂର୍ବ ଓଡ଼ିଶାରେ ବର୍ବାଦ କରିଦେଲା, ଏଇଟା କରିଦେଲା, ସେଟା କରିଦେଲା, ସବକୁ ବାଧିଗଲା, ସବକର ପୁରା ପଛାଡ଼େ ପୁରା ମିର୍ଚା ଲାଗିଗଲା। ସବେ ଭିଡିଓ ବନେଇ ବନେଇ କହେଲ। ଆଉ ଏନ୍ତା ହିସାବେ ସବେ ସେଟା ଟ୍ୱିଟରରେ, ଫେସବୁକରେ, ହ୍ୱାଟ୍ସଆପରେ, ଇନଷ୍ଟାଗ୍ରାମରେ, ତାପରେ ୟୁଟ୍ୟୁବରେ ଏନ୍ତା ହିସାବେ ତାର ବାବଦେ ଭିଡିଓ ବନାଲେ ଯେ ପୁଲିସ ବି ବାଧ୍ୟ ହେଲା, ତ ସେଟାକେ ଆରେଷ୍ଟ କରାଗଲା। ତାପରେ ଆରେଷ୍ଟ ହେଲା, କାଣା ହେଲା, ସେଟା ଯାହା ବି ହେଲା ହେଇଗଲା। ମାନେ କି ସେ ଜିନିଷଟା ସବକୁ ବାଧିଗଲା। ଆଉ ଇଟା ଯେନ୍ ହେଇଛେ ବରଗଡ଼ ଗାଇସିଲେଟ ନେ ଯେନ୍ ରେପଟା ହେଇଛେ, ଇଟା କାହାରିକେ ନାଇଁ ବାଧବାର୍। ଯେନ୍ ରେପଟା ହେଇଛେ, ଇ ନ୍ୟୁଜଟା ଶୁନଲା ପରେ ସବକୁ କାଣା କି ରସଗୁଲ୍ଲା କି ପାନ୍ତୁଆ ଖାଇଲା ବି ଲାଗୁଥିବା, ମିଠା ଲାଗୁଥିବା, ସେଟା ବାଧିଗଲା। ଇଟା ପୁରାପୁରି ମିଠା ଲାଗୁଥିବା। ଡୁଲେ ରକର କେ ନେଇ କରି ଇ ଆମର ଇ ସମ୍ବଲପୁରିଆ ଯେତେ ଆର୍ଟିଷ୍ଟ ମାନେ ଅଛନ୍, ଯେତେ ବି ଅଛନ୍, ସେ ଯେ ଯାହା ଯାହା ବି ଅଛନ୍, ସେମାନେ ଭିଡିଓ ବନେଇ କରି କହିଲେ, ସେମାନେ କାଁ ହେଲା ଯେ ଭିଡିଓ ବନାଲେ, କାଁ କି ଆମର ସମ୍ବଲପୁରୀ କଳା ସଂସ୍କୃତି ବର୍ବାଦ ହେଇଗଲା, ଖରାପ ଗୀତଟେ ଗାଲା ଯେ ପୂର୍ବ ଓଡ଼ିଶା ବାଲେ ହସଲେ। ଆର୍ ଏଛେନ୍ ଯେ ରେପଟା ହେଇଛେ, ଗ୍ୟାଙ୍ଗ ରେପଟା ହେଇଛେ, ଏଛେନ୍ ପୂର୍ବ ଓଡ଼ିଶା ବାଲେ ପୁରା ତାରିଫ କରୁଥିବେ, ବାଃ, ସମ୍ବଲପୁରିଆ କେନ୍ତା ଲୋକ୍ ମାନେ ଅଛନ୍, ଗ୍ୟାଙ୍ଗ ରେପ୍ ହେଲାନ ସମ୍ବଲପୁର, ପୁରା ସମ୍ବଲପୁର ଏରିଆ ଆଡ଼େ। ମାନେ କି ତାରିଫ ହଉଥିବା ପୂର୍ବ ଓଡ଼ିଶାରେ। ତ ହେଥିର୍ କିଛି ନାଇଁ କହବାର୍। ଆମର ଏଛେନ୍ କଳାକାର ଭାଇମାନେ ସବେ ପୁରା ଘରେ ଅଁରା ମାରି କରି ବସିଛନ୍, ଏସି କୁଲର ଅନ୍ କରି କରି ଶୁଇଛନ୍ ମସ୍ତ, ବାଧବାର୍ ନାଇଁ କିଛି ନାଇଁ, ପାନ୍ତୁଆ ଖାଇଲା ବାଗିର୍ ଲାଗୁଥିବା, ପୁରା ମିଠା ଲାଗୁଥିବା କଥାଟା ଏଇଟା ଗୁଟେ। ସବକୁ ଲାଜ ଲାଗୁ। ଖାଲି ଗୀତ୍ ଭିଡିଓ, ଖରାପ ଗୀତ୍, ଖରାପ ଭିଡିଓ ବନେଇଦେଲେ ଆମର ସମ୍ବଲପୁରୀ କଳା ସଂସ୍କୃତି ବର୍ବାଦ ନାଇଁ ହୁଏ। ଆଜି ଯେନ୍ ପୁରା ସର୍ବନାଶ ଘଟଣାଟେ ହେଇଛେ ବରଗଡ଼େ, ଇଥିର୍ ଲାଗି ବି ପୂର୍ବ ଓଡ଼ିଶା ବାଲେ ହସୁଥିବେ, କେନ୍ତା ଲୋକମାନେ ଅଛନ୍, ଘର୍ ଢୁକି କରି ଗ୍ୟାଙ୍ଗ ରେପ୍ ହଉଛେ, ଆର୍ ସମ୍ବଲପୁରିଆ ବାଲେ କେହି ଆବାଜ ନାଇଁ ଉଠାବାର୍। ଖାଲି ଖରାପ ଗୀତ, ଖରାପ ଭିଡିଓ ବନାଲେ ସମ୍ବଲପୁରିଆ ବାଲେ ଭିଡିଓ ବନାସନ୍, ଆଉ ଏନ୍ତା ଜିନିଷ୍ ହେଲେ କିଏ ଭିଡିଓ ନାଇଁ ବନାବାର୍। କିଏ ଆବାଜ ପଦେ ଉଠଉଛେ, କିଏ କଳାକାର? ସେ ସମୟକେ ଯେତେ ଯେତେ ଲୋକ୍ ଭିଡିଓ ବନେଇ କରି କହୁଥିଲ ଡୁଲେ ରକର ବାବଦେ, କେତେ ଲୋକ୍ ଭିଡିଓ ବନେଇଥିଲ ଆର୍ କହିଥିଲ। ଇତା, ଆଉ ଏଛେନ୍ ଇ ଜଣକର ଉପରେ ଯେନ୍ ରେପ୍ ହେଇଛେ, କିଏ ଭିଡିଓ ବନାଲନ, କିଏ କହିଲାନ, କିଏ ସୋସିଆଲ ମିଡିଆରେ ପଦେ ଆବାଜ ଉଠାଲନ? ହଁ, ଟିକେ ସୋର୍ ଲାଗଲା। ସେ ସମୟକେ ଦୁଇ ଲୋକ୍ ବହୁତ ଟିକେ ଉତକୁଥିଲେ ଡୁଲେ ରକରକେ ନେଇକରି, ସେଥିର୍ ଭିତରୁ ଗୁଟେ ହେଲା ଆମର ଗୁଟେ ସିଙ୍ଗରଟେ ଆକାଶ ପଟ୍ଟନାୟକ ଅଖି। ସେ କାଣା କହିଛେ ଯେ ଭିଡିଓ ଟିକେ ଦେଖିଦିଅ। ଯେନ୍ ମାନେ ଥାର୍ଡ କ୍ଲାସ୍ କଥା ମାନେ ଲାଗୁଛେ, ଏଟା ମନେ ରଖ, ତାଙ୍କୁ ଫ୍ୟୁଚରରେ ବହୁତ ଭାରି ପଡ଼ବା। ଏଟା ମୋର ଓପନ୍ ଚ୍ୟାଲେଞ୍ଜ। ଇନ୍ ଫ୍ୟୁଚର ଯେନ୍ ମାନେ ଡୁଏଲ ମିନିଂ ଗୀତ ବନାଲ କି କାହାକେ ନେଇକିନା ଯଦି ତୁମେ ସ୍ଲାଙ୍ଗ ଲାଙ୍ଗୁଏଜ ୟୁଜ୍ କରିକିନା ଟୁନ୍ ଟୁଣା ବକେଇକିନା ଯଦି ଗୀତ ମାନେ ବନାଲ, ଆମର ଯେନ୍ ଟିମ୍ ନି ଅଛୁ, ମୋର ଅଜିତ ଭାଇ, ୱେଷ୍ଟର୍ଣ୍ଣ ଓଡ଼ିଶା ଯୁବା ମଞ୍ଚର, ପ୍ଲସ୍ ଆଉ କେତେ ସୋସିଆଲ ୱାର୍କର ମାନଙ୍କୁ ନେଇକିନା ତୁମର ଘରକେ ଢୁକିନା ବ୍ୟାଣ୍ଡ ବଜାମୁ, ଏଟା ମନେ ରଖ। ଭାଇ, ତୋତେ ଡୁଲେ ରକର କଥା ଏତେ ବାଧିଗଲା ଯେ ପୁରା ମୋବାଇଲରେ ଆସିକରି ଭିଡିଓ ବନେଇ କରି ଧମକି ଦଉଛୁ କି ଯେ ଏନ୍ତା କରବା, ମୁଇଁ ତାର ଉପରେ ପୁରା ଆକ୍ସନ ନେମି ବୋଲି। ଆର୍ ଇ କଥା ତୋତେ କାଣା ପଦ୍ମଶ୍ରୀ ଆୱାର୍ଡ ଦେଲା ବାଗିର୍ ଲାଗୁଥିବା ଯେନ୍ ରେପ୍ ହେଇଛେ, ହାଁ? ପଦ୍ମଶ୍ରୀ କି କାଁ ଗୁଟେ ସମ୍ମାନଟା ଦେଲା ବାଗିର୍ ଲାଗୁଥିବା ଯେ ଭିଡିଓ ଫିଡିଓ ନାଇଁ ବନାବା, ନାଇଁ କହବା। ଓହୋ, ସମ୍ବଲପୁରୀ କଳା ସଂସ୍କୃତି ଗୀତ ବାଦ୍ୟଟେ ହେଇଥିଲେ କହିଥିତୁ ନା, ତୋତେ କାଁ ଯାଉଛେ ଏଇଟା? ଆରେ ମୁରୁଖ ଏ ତୁଇ ରେ, ମୁରୁଖ ଏ। କାଁ ନା ତୋ ନାଗି ଆକାଶ ପଟ୍ଟନାୟକ ଅଖି ଜାଣେ ଭି ପୁରା ମୁରୁଖ ଏ ତୁଇ। ତମର ମାନଙ୍କର ଭଳିଆ ଲୋକ କାହିଁ ଥିସ? ଖାଲି ତମମାନଙ୍କୁ ଟ୍ରେଣ୍ଡିଂ ଜିନିଷରେ ହିଁ ଭିଡିଓ ବନାବାର ହେସି। ଇଟା ମାନଙ୍କୁ ତାଙ୍କୁ କିଛି ନାଇଁ ଲାଗେ। ତମେମାନେ ଖାଲି ପବ୍ଲିସିଟି ପାଇବା, ଦେଖେଇ ହେବାର୍ ଲାଗି ତମେମାନେ ଏନ୍ତା କରସ। ସିଧା କହୁଛେଁ ତ, ଯଦି ହେବା ବଲେ ମତେ ରିପ୍ଲାଏ ବି ଦେବୁ, ହେଲା। ଆଉ ଜଣେ ଗୁଟେ ଭଉଣୀଟେ, ତାଙ୍କର ନାଁ ହେଲା ମୁନି, ତାଙ୍କୁ ବି ହାତ ଯୋଡ଼ି କରି ନମସ୍କାର ଆଏ। ସେ କାଣା କରିଥିଲେ କି ନାରୀ ସମ୍ମାନର ଲାଗି ଡୁଲେ ରକରର ବିରୋଧରେ ସେ ଯାଇଥିଲେ, ସେ ଠିକ୍ କରିଥିଲେ, କିନ୍ତୁ ସେ ପହଲା କାଁ କହିଥିଲେ ସେ ଭିଡିଓ ଟିକେ ଦେଖିଦିଅ। ଡବଲ ମିନିଂ, ଡୁଏଲ ମିନିଂର ଗୀତ ମାନେ ଆସୁଛେ, ଯଦି ସେ ଜିନିଷ କେ ଆମେ ବନ୍ଦ କରିଦେତା ବେଲେ ଆମର ସମ୍ବଲପୁରୀ କଲଚର ବହୁତ ସୁନ୍ଦର କଲଚରଟେ, ସେଟାକେ ଆଗକେ ନେଇ ପାରତା। ଯେନ୍ ୱାର୍ଡ ମାନେ ଇହାଦେ ବି କାନେ ପିଟି ହଉଛେ, ଏତେ ଖରାପ ୱାର୍ଡ, ଏତେ ଖରାପ ୱାର୍ଡ, ମାନେ ଲାଗୁଛେ ତ ତାହାକେ ପୁରା ଘିଚିକି ଚପଲ ପିଟବାର କଥା। ଭଉଣୀ, ଯେନ୍ ଇ ଘଟଣାଟା ହେଇଛେ, ଇଟା କେନ୍ ବାଘ ଭାଲୁକେ ତ ରେପ୍ ନାଇଁ କରାଯାଏ, ଇଟା ବି ଗୁଟେ ନାରୀକେ ରେପ୍ କରାଯାଇଛେ। ତ ଏଛିନ୍ କାହେ ତୋର ମୁହଁ ଟିକେ ବନ୍ଦ ଅଛେ? ଟିକେ ପ୍ଲିଜ ଟିକେ କହେବ କାଏଁ? କି କିଛି ମୁହଁରୁ କିଛି ନାଇଁ ବାହାରିବା, ନାଇଁ ବାହାରେ। କାଏଁ ଯେ କି ଜିନିଷଟା ଟ୍ରେଣ୍ଡିଂ ନାଇଁ ନ, ଜିନିଷଟା ଟପିକ୍ ହିଁ ନାଇଁ ସେ। ତମର ମାନଙ୍କର ଭିଡିଓ ବନାବା, ଗୀତ, ବାଦ୍ୟ, ଡ୍ୟାନ୍ସ ହେଲେ ତମର ଇଟା ତମର ମାନଙ୍କର ଟପିକ୍ ହେ। ଇଟା କାଣା ରେପ୍ ହେଇଛେ, ସାଧା ଜିନିଷଟା ଡେଲି ହଉଛେ, ଇଟା କାଣା ଭିଡିଓ ବନାବ ତମେ ମାନେ? ଛାଡ଼, ଗୁଡ଼ା ଖାପ। ତ ଆର୍ ଗୁଟେ ଗ୍ରୁପ୍ ଆସିଗଲେ ରୋଷ୍ଟିଂ ଗ୍ରୁପ୍ ବାଲେ, ମୁଇଁ କାହାରି ନାଁ ନାଇଁ ଧରବାର୍। ଦେଖ, ପୁରା କ୍ଲିୟରଲି କହୁଛେ, କାହାରି ନାଁ ମୁଇଁ ମେନସନ୍ ନାଇଁ କରବାର୍, ଟ୍ୟାର ନାଁ ବି ମୁଇଁ ମେନସନ୍ ନାଇଁ କରେ। ଛୋଟରୁ ବଡ଼ ଯେତେ ବି ରୋଷ୍ଟର ଅଛେ, ସବକୁ କହୁଛେ, ଇମାନେ ଖାଲି କାଣା କି ଇନଷ୍ଟାଗ୍ରାମ ରିଲ୍ସ, ବେକାର ଭିଡିଓ, ବେକାର କି, ଇମାନେ ବି ସେ ସେମ୍ କ୍ୟାଟେଗୋରୀ ଯାଉଛନ୍, ଖାଲି ସେନ୍ତା ଜିନିଷ ମାନକୁ ଇମାନେ ଭିଡିଓ ବନାବେ, ରୋଷ୍ଟ କରବେ। ଆଉ ଇଟା କାଣା ଭାଇ? ଇଟା ଭଲ୍ ଜିନିଷଟେ ହେଇଛେ? ସମ୍ବଲପୁରିଆ କଟକିଆ ହେଇକରି ମାର୍ ଲାଗୁଥିଲ ତମେ ମାନେ, ଇଟା କାଣା ଭଲ୍ ଜିନିଷଟେ ହେଇଛେ? ଏଥିନ୍ କଟକିଆ ମାନେ ପୁରା କାଣା କି ଖୁସି ଥିବେ, ଯା ହଉ ସମ୍ବଲପୁରୀରେ ଗୁଟେ ଭଲ୍ ଜିନିଷଟେ ହେଲା। ଆରେ ଭାଇ, ଇଟା ବି ଯଦି ସେ ମେଟ୍ରିକ ପରୀକ୍ଷାର ସେ ଟୁକେଲ ବାଇ ଯଦି ଟ୍ରେଣ୍ଡିଂ ଭିଡିଓ ଥିତା, ତାହେଲେ ଭିଡିଓ ବନେଇଥିତେ। ଟ୍ରେଣ୍ଡିଂ ନାଇଁ ନ, କେହନି ଜାଗାର କିଛି ଟ୍ରେଣ୍ଡ ନାଇଁ ଚଲବାର, କେହନି ଜାଗାରେ ବି ଟ୍ରେଣ୍ଡ ନାଇଁ ଚଲବାର, କାହିଁକି ଆମ ପବ୍ଲିକ ବି ଖରାପ, ସବେ ଖରାପ। ତ ସେଥିଲାଗି ଆମର ରୋଷ୍ଟର ଭାଇ ମାନେ ବି କିଛି ନାଇଁ କରବାର। ସବକୁ ମୁଇଁ କହୁଛେଁ, କଳାକାର ମାନଙ୍କୁ ବି କହୁଛେଁ, ଯେତେ ବି କଳାକାର ମାନେ ଅଛେ, ଯେ ସେ ସମୟକେ ଯେତେ ଯେନ୍ ଦୁଃଖ ପ୍ରକାଶ କରୁଥିଲେ, ଓ ହୋ ହୋ ହୋ, ଯେନ୍ ଦୁଃଖ ଛିଡ଼ି ପଡୁଥିଲା ସେ ସମୟକେ। ଏଛିନ୍ କାଣା କି, ଏଛିନ୍ କାଣା ସାଧା ଜିନିଷ ଭାଇ, ଏଇଟା ମାନେ କାଣା ଭିଡିଓ ବନାବା ଟପିକ୍ କାଏଁ ଏଇଟା? କିଏ ଦେଖବା ତମେ ଇ ଉପରେ ଭିଡିଓ ବନାଲେ? ସେ ଜିନିଷ ମାନଙ୍କର ଉପରେ ଭିଡିଓ ବନାଲେ ସବେ ଦେଖିବେ। ଏଥି କିଏ ଦେଖବା? ତାଙ୍କର ଲୋକ ସ୍କିପ୍ କରିଦେବେ। ଆମର ବି ଭୁଲ ରହୁଛେ, କାଁ କର୍ମା? ପବ୍ଲିକର ବି ବହୁତ ବଡ଼ ଭୁଲ ରହୁଛେ କି ବେକାର ଏନ୍ତା ଗୀତ ବାଦ୍ୟ ଯେନ୍ତା କି କିଛି ସୁର ନାଇଁ, ତାଲ ନାଇଁ, କିଛି ନାଇଁ, ସେନ୍ତା ଜିନିଷ ମାନକୁ ଆମେ ସେୟାର କର୍ମା, ଦେଖମା। ଆରେ ଭାଇ, ତମକୁ ମାନକୁ ଖାଲି ପବ୍ଲିସିଟି ଦରକାର, ମୁଇଁ ଜାନିଛେଁ, ଭଲ୍ ଭାବେ ଜାନିଛେଁ। କାହିଁକି ଯେନ୍ ଜିନିଷ ଟ୍ରେଣ୍ଡିଂ ଥିସି, ସେ ଜିନିଷ ଉପରେ ଭିଡିଓ ବନାଲେ ତମର ପବ୍ଲିସିଟି ଆରୁ ବଢ଼ବା, ଲୋକ ତମକୁ ଆରୁ ଜାନବେ। କାହିଁକି ଏଇଟା ଗୁଟେ ରେପ୍ ହେଇଛେ, ଆର୍ ରେପ୍ ହେଇଛେ, ଏଇଟା କାଣା ବଡ଼ କଥା ଟିକେ? ସାଧା କଥା, ସେ ଡେଲି ହଉଛେ, ଏଇଥିରେ ଗୋଟେ ଆୱାଜ ଉଠାବାର କାଣା ଅଛି? ହାଁ? ଏଥି ଆୱାଜ ଉଠାବାର କାଣା ଅଛି? ରେପ୍ ତ ହେଇଛେ, ସାଧା ଜିନିଷଟେ ହେଇଛେ, ଟ୍ରେଣ୍ଡିଂ ବି ନାଇଁ ନ। ଏଇ ଜିନିଷଟା ଟ୍ରେଣ୍ଡିଂ ଥିତା ବୋଲେ ତମେ ମାନେ କହେତ ନା, ଟ୍ରେଣ୍ଡିଂ ନାଇଁ ନ। ଆର୍ ଗୁଟେ ବହୁତ ବଢ଼ିଆ କଥାଟେ କାଣା କି, ଆମେ କେନ୍ତା କେନ୍ତା ଜିନିଷକେ ଟ୍ରେଣ୍ଡିଂ କରସୁଁ, ମୋତିଲାଲ ବାତ, ବଚପନ କା ପ୍ୟାର, ଏନ୍ତା ଜିନିଷ ମାନକୁ ଆମେ ଟ୍ରେଣ୍ଡିଂ କର୍ମା। ଆମ ପବ୍ଲିକ ମାନଙ୍କର କଥା, ଏନ୍ତା ଘଟିଆ ଜିନିଷ ମାନକୁ ଆମେ ଟ୍ରେଣ୍ଡିଂ କର୍ମା, କିନ୍ତୁ ହେଲେ ଏନ୍ତା ଜିନିଷ ମାନକୁ ଦେଖିକରି ସ୍କିପ୍ କରିଦେମା। ଆମେ ବେକାର ଜିନିଷ ମାନକୁ ଟ୍ରେଣ୍ଡିଂ କରିପାରୁଛୁଁ, ଇ ଜିନିଷ କାହେଁ ଟ୍ରେଣ୍ଡିଂ ନାଇଁ କରବା? ଇ ଜିନିଷର କେ କାହେଁ ଆମେ କିଏ ଭିଡିଓ ସେୟାର ନାଇଁ କରବାର, ଭିଡିଓ ନାଇଁ ବନାବାର, କିଛି ନାଇଁ କରବାର? ତମେ ମାନେ କହେବ କାଣା ହେଇଯିବା ଭିଡିଓ ବନାଲେ? ଆରେ ଭାଇ, ବହୁତ କିଛି ହେଇଯିବା। ସେ ଡୁଲେ ରକର ବାବଦେ ଏତେ ପୋଷ୍ଟ ମାନେ ଆଏଲା, ଏତେ ଭିଡିଓ ବନଲା, ତ ବାଧ୍ୟ ହେଇ ସବେ ତାର ଉପରେ ଆକ୍ସନ ନେଲେ, ବାଧ୍ୟ ହେଇ କରି। ତ ଏଇ ଜିନିଷ ଉପରେ ଆମେ ବି ସବେ ଯଦି ଭିଡିଓ ବନାମା, ଇଟା ସେଟା କର୍ମା, ଟ୍ରେଣ୍ଡିଂ କର୍ମା ବେଲେ ବାଧ୍ୟ ହୋଇ ଯେନ୍ ମାନେ ଗ୍ୟାଙ୍ଗ ରେପ୍ କରିଥିଲେ, ସେମାନଙ୍କୁ ବି ବାଧ୍ୟ ହୋଇ ପୁଲିସ ସଜା ଦେବା, ବାଧ୍ୟ ହୋଇ ସେମାନଙ୍କୁ ପକଡ଼ିବା। ସେ ଜିନିଷରେ ଯଦି ସେଟା ହେଇପାରୁଛେ, ତ ଇ ଜିନିଷରେ କାଣା ହେଇ ନାଇଁ ପାରବା? କାହିଁକି ଆମେ ଧ୍ୟାନ ନାଇଁ ଦେବା, କାହିଁକି କି ଆମେ ବହୁତ ଏଜୁକେଟେଡ୍ ହେଇଗଲାନ। ଇ ଜାଗାନେ ଆର୍ ଗୁଟେ କଥା ହଉଛେ, ଏଜୁକେଟେଡ୍ ଆମେ ହେଇଗଲାନ ନା, ଏଜୁକେଟେଡ୍ ନାଇଁ ସେ ସବେ ମୁରୁଖନ୍। କାହିଁକି ରେପ୍ ଗୁଟେ ଏନ୍ତା ୱାର୍ଡଟେ ଯେ ଆମେ ଲୋକର ଆଗେ କହବାର୍ ଲାଗି ଲାଜେ ହଉଛୁଁ। ଏ ବାପରେ, ଗ୍ୟାଙ୍ଗ ରେପ୍, ଇଟା ଗୁଟେ କାଣା ସେନ୍ସିଟିଭ୍ ୱାର୍ଡ ହେଇଯାଉଛେ ଇଟା। ଲାଜ ଲାଗୁଛେ, ଜିନିଷକେ ସେୟାର କରବାର୍ କେ ଲାଜ ଲାଗୁଛେ, ଭିଡିଓ ବନାବାର୍ କେ ଲାଜ ଲାଗୁଛେ, କେନ୍ ସୋସିଆଲ ମିଡିଆରେ ପୋଷ୍ଟ କରବାର୍ କେ ଲାଜ ଲାଗୁଛେ। ଇଟା ମୁରୁଖ ପ୍ରକୃତିର ଦିମାଗ ହେ। ଆର୍ ସମ୍ବଲପୁରୀରେ ଯେନ୍ ବନୁଛେ ବେକାର କମେଡି, ବେକାର ଗୀତ ମାନେ ବନୁଛେ, ଇ ଜିନିଷ ମାନକୁ ଆମେ ସେୟାର କର୍ମା, ପୁରା ଜୋର ଜବରଦସ୍ତ ହିସାବେ ସେୟାର କର୍ମା, କିନ୍ତୁ ଏନ୍ତା ଜିନିଷ ମାନକୁ କାହାକେ ନ୍ୟାୟ ମିଲୁ, କାହାର ପ୍ରତି ଅନ୍ୟାୟ ହେଇଛେ, ଇ ଜିନିଷ ମାନକୁ ଆମେ ସେୟାର ନାଇଁ କରୁ, ଭିଡିଓ ନାଇଁ ବନୁ, କିଛି ନାଇଁ କରୁ। ବୁଝି କେନ୍ତା ନାଇଁ ପାରବାର୍, ଇଟା ବି ଆମର ପଶ୍ଚିମ ଓଡ଼ିଶାରେ ବହୁତ ବଡ଼ ଇଜ୍ଜତ ଗଲା। ଗ୍ୟାଙ୍ଗ ରେପ୍, ଘର କରି ମାର ପିଟ କରି କରି ହେଇଛେ। ସେ ତାଙ୍କର ଗୁଟେ ଇଣ୍ଟରଭ୍ୟୁଟେ ଦେଖିଦେବ, ଗୁଟେ ହେଇଛେ, ସେ ଯାହାର ରେପ୍ ହେଇଛେ, କେନ୍ତା ସେ କହୁଛନ୍, କେନ୍ ହିସାବେ ତାଙ୍କୁ ଟର୍ଚର କରାଯାଇଛେ, ସେ ଶୁନଲେ କାନ୍ଦି ପକାବା। ହେଲେ ତମକୁ ମାନଙ୍କୁ ବାଧେ ନାଇଁ, କାଁ କର୍ମା, ତମେ ମନୁଷ ନାଇଁ ସେ, ଖାଲି ବେକାର ଜିନିଷ ଉପରେ ତମେ ଖାଲି ଭିଡିଓ ବନାବ। ଏଟଲିଷ୍ଟ ତମକୁ ମାନଙ୍କୁ ସବୁ ରିକ୍ୱେଷ୍ଟ କରୁଛେଁ, ଜଣେ ଜଣେ ଆୱାଜ ଉଠ, ଥରେ ଥରେ ଭିଡିଓ ବନା, ଗୁଟେ ଗୁଟେ ପୋଷ୍ଟ କର, ବହୁତ କିଛି ହେବା। ଡୁଲେ ରକର ଯେନ୍ତା ବହୁତ କିଛି ଉଖଡ଼ି ଗଲା, ହେନ୍ତା ଇମାନଙ୍କର ବି ବହୁତ କିଛି ଉଖଡ଼ି ଯିବା। ଏଟଲିଷ୍ଟ ମାନେ ତମେ ଆଗକେ ତ ବଢ଼ ଚେଷ୍ଟା କର, ଖାଲି ବେକାର ଜିନିଷ ମାନକୁ ଟ୍ରେଣ୍ଡିଂ ନାଇଁ କର ଭାଇ। ମୋତିଲାଲ ବାତ କି ବଚପନ କା ପ୍ୟାର, ଏନ୍ତା ଜିନିଷ ମାନକୁ ଖାଲି ଟ୍ରେଣ୍ଡିଂ ନାଇଁ କର। ଲାଷ୍ଟ ସବକୁ କହି ରଖୁଛେଁ, ଯେନ୍ ଦୁଇ ଲୋକର ଭିଡିଓ ବି ମୁଇଁ ଦେଖାଲି, ଆଉ ଯେତେ ବି କଳାକାର, ଯେତେ ବି ରୋଷ୍ଟର, ଯେତେ ବି ୟୁଟ୍ୟୁବର ମାନେ ଅଛ, ଯେନ୍ ମାନକୁ ମୁଇଁ କହିଛେଁ, କିଏ ବି ମତେ ଖରାପ ନାଇଁ ଭାବବ, କାଏଁ ଯେ କି ତମମାନଙ୍କର ଭୁଲ ଥିଲା ବୋଲେ ମୁଇଁ କହିଲି, ଆର୍ ଯାହିଁ ଭୁଲ ଦେଖମି ମୁଇଁ ତାହିଁ ଭିଡିଓ ବନାମି। ତମମାନଙ୍କର ପାଖରେ ମୁଇଁ ଡରେ ନାଇଁ, ମୁଇଁ ଯେନ ଭୁଲ ହେବା ମୁଇଁ ସେ ଉପରେ ଭିଡିଓ ବନାମି। ଆଉ ମୁଇଁ ଇଟା କହି ରଖୁଛେଁ, ତମେମାନେ ଭୁଲ ଥିଲ, ତମର ଭୁଲ ଦେଖାଲି, ଖରାପ ନାଇଁ ଭାବବ। ଆର୍ ଲାଷ୍ଟ କି ମୋର୍ ପବ୍ଲିକ କେ ଗୁଟେ ରିକ୍ୱେଷ୍ଟ, ତମେମାନେ ସବେ କମେଣ୍ଟ କର, ଇ ସମ୍ବଲପୁରିଆ କଳାକାର ମାନେ, ଆମର ସମ୍ବଲପୁରିଆ କଳାକାର ମାନେ ଭଲ୍ କରୁଛନ୍ କି ଭୁଲ କରୁଛନ୍? ଗୁଟେ ଜିନିଷ ଉପରେ ଆୱାଜ ଉଠେଇଛନ୍, ଗୁଟେ ଜିନିଷ ଉପରେ ଆୱାଜ ନାଇଁ ଉଠାବାର, ଆର୍ ଆୱାଜ ଉଠାବାର କଥା କି ନାଇଁ ଉଠାବାର କଥା, ତମେମାନେ ଇ ଜିନିଷ ଉପରେ କମେଣ୍ଟ କର ତଲେ, ଆଉ ଭିଡିଓ କେ ସେୟାର କର ସବକର୍ ନିକେ।